ତ ଏଇ ତିନିଟା ମୋର୍ ପୁତ୍ରା ମାନେ ଏଟା, ଆଉ ଏଟା ମୋର୍ ଭାଇ ଇଆଡ଼େ ଅଛେ ଏଟା। ଏଟା ନୂଆ ଚାଉଲ ଏ। So welcome to my new vlog, ଜୟ ମା ସମଲେଇ। ଦେଖିପାରୁଥିବେ, ଆଶା କରୁଛେ ଆପଣମାନେ ସମସ୍ତେ ଭଲରେ ଥିବେ। ତ ମୁଇଁ ବହୁତ ଭଲରେ ଅଛେ। ତ ଆଜକା କାଁ ଦିନ ଯେ ତୁମେ ଥମ୍ବନେଲ୍ ଦେଖି କରି ଜାନି ପକେଇଥିବ ନ। ଆଜକା ହଉଛେ ନୂଆଖାଇ ଏ, ଯେନ୍ଟା କି ଆମର ପଶ୍ଚିମ ଓଡ଼ିଶାର ମେନ୍ ତିହାର ଏ। ତ ଆମେ ଏଟା ଗାଧି ଗୁଧା କରି ଆଜି ଭିଡ଼ିଓ ବନେଇ ଆସିଛୁଁ। ଟାଇମ୍ ହେଇଗଲାନ 10:30। ତ ଏଇ ତିନିଟା ମୋର୍ ପୁତ୍ରା ମାନେ ଏଟା, ଆଉ ଏଟା ମୋର୍ ଭାଇ ଇଆଡ଼େ ଅଛେ ଏଟା। ତ ଆମେ ଏଟା ଭିଡ଼ିଓ ବନେଇ ଆସିଥିନୁ ନୂଆଖାଇର। ଆମେ ନୂଆଖାଇ ତିହାର କେନ୍ତାରେ ମାନସୁ ଯେ ଦେଖମା, ଭିଡ଼ିଓରେ କଣ୍ଟିନ୍ୟୁ ରହ। ଚାଲ। ତ ମୁଇଁ ଏଛେନ୍ ଘରକେ ପଲେଇ ଆସିଲିନ, ଏଛେନ୍ ଡ୍ରେସ୍ ଚେଞ୍ଜ କରିଛେଁ। ଯେନ୍ ଡ୍ରେସ୍ ପିନ୍ଧିଲି ଏଛେନ୍ ହେଟା ନାଇଁ ପିନ୍ଧି, ଏଟା ଅଲଗାଟା ପିନ୍ଧିଛେଁ। ହେତେବେଲେ ଏଟା ଭିଡ଼ିଓ ବନଉଥିଲୁ, ହେଥିର୍ଲାଗି ମୁଇଁ ଏଟା ଅଲଗା ଡ୍ରେସ୍ ପିନ୍ଧିଥିଲି। ଇ ନୂଆଖାଇ ତିହାରଟା ଖାଲି ଆମର ଇ ପଶ୍ଚିମ ଓଡ଼ିଶାରେ ହେସି। ଯେନ୍ ମାନେ ବୋଲେ ବାହାରେ ରହେସନ୍, ସମସ୍ତେ ନିଜ ନିଜର ଘର ମାନକୁ ପଲେଇ ଆଏସନ୍। ଆଉ ଇ ନୂଆଖାଇ ତିହାରେ ଦଦା ଭାଇ ସବୁ ପରିବାର ଗୁଟେ ନେ ମିଶିକି ନୂଆ ଖାଏସନ୍। ତ ଦେଖିପାରୁଥିବେ, ଏଛେନ୍ ଏଟା ବ୍ୟାକଗ୍ରାଉଣ୍ଡ ମ୍ୟୁଜିକ୍ ବାଜୁଛେ, ଏଟା ଗଣେଶ ପୂଜାର ବାଜୁଛେ ଡେକୋରେସନ୍, ହେଟା ମନ୍ଦିର ନ। ତ ଏଟା ପଛେ ଦେଖାମି ଗଣେଶ ମୂର୍ତ୍ତି। କାଲି ଗଣେଶ ପୂଜା ଥିଲା, ତ ଆଜକା ନୂଆଖାଇ। ଆର୍ ବେଲେ ବେଲେ ଡ୍ୟାନ୍ସ କମ୍ପିଟିସନ୍ ଛୁଆକର ହେବା, ହେଟା ବୋଲେ ଦେଖାମି। ଭିଡ଼ିଓରେ କଣ୍ଟିନ୍ୟୁ ବନି ରହ। ତ ଏଛେନ୍ ଘରେ ପୂଜା ପାଠ କରୁଛନ୍, ଚલો ଯିମା। ଇଟା ନୂଆ ଚାଉଲ ଏ। ଇଟା ରାକ୍ଷୀ ଘରେ ସବୁଦିନ ବାନ୍ଧସନ୍ ସାଇକଲ କବାଟ ମାନକୁ। ବଡ଼ାପା କୁ। ଅମର ନିକି? ସବକୁ ମୋର୍ ନୂଆଖାଇ ଜୁହାର ଦିଲ୍ ସେ। ତ ଏଛେନ୍ ଆମେ ଖାନା ପିନା କର୍ମା, ଚାଲ କାଣା କାଣା ହେଇଛେ ଖାଏମା। ତ ଫାଇନାଲି ଏଛେନ୍ ମୋର୍ ଖାନା ପିନା ସରିଗଲା। ତ ଚାલો ଏଛେନ୍ ଦେଖମା ଗଣେଶ ମହାପ୍ରଭୁଙ୍କର ଡେକୋରେସନ୍ କେନ୍ତା ହେଇଛେ ଯେ, ଆଉ ଗଣେଶ ଭଗବାନକୁ ବୋଲେ ଦେଖମା। ତ ବେଲେ ନୂଆଖାଇ ଭେଟଘାଟ ବୋଲେ ହେବା ଛୁଆମାନଙ୍କର ଡ୍ୟାନ୍ସ କମ୍ପିଟିସନ୍। ଚାଲ, ଭିଡ଼ିଓରେ କଣ୍ଟିନ୍ୟୁ ବନି ରହ। ଚାଲ ଗଣେଶ ଭଗବାନକୁ ଦେଖମା। 3 hours later. ନାଇଁ ବେଟ୍ କରି ରାତି ହେବା କହିଲି ଆପଣମାନଙ୍କୁ। ତ କାଲକା 3 ବଜେନ 6 ବଜେ ତକ୍ ପାଏନ୍ ବର୍ଷିଲା ବେଲେ ମୁଇଁ ଯାଇକରି ସେନ ସୁଟିଂ କରି ନାଇଁ ପାରଲି। ହେଥିଲାଗି ଡାଇରେକ୍ଟ ପଳେଇ ମହାପ୍ରଭୁକୁ ଆର୍ ନୂଆଖାଇ ବେଲେ ଦେଖେଇ ଦେଲି ଡାଇରେକ୍ଟ। ଆଜକା ଅଛି ନେକ୍ସଟ ଡେ। ଆଉ ଗୁଟେ କଥା, କାଲି ଖାଇ ସାରିଲା ପରେ ଆମେ ଘର ଯାଇକରି ନୂଆଖାଇ ବେଟ୍ ହେଇଥିଲୁ। ତ ଆପଣମାନଙ୍କୁ ଦେଖେଇ ନାଇଁ ପାଏନ୍ ବର୍ଷିଲା ବେଲେ। ତ କାଲକା ନୂଆଖାଇ ଦିନେ ଯେନ୍ ଯେନ୍ ମାନେ ନିଜର୍ ନ ପଡ଼େ, ସେମାନଙ୍କୁ ନୂଆଖାଇ ଜୁହାର ଭେଟସନ୍। ତ କାଲିର ବ୍ଲଗ୍ଟା ଟିକେ ମୋର୍ ଟିକେ ଭଲ୍ ନାଇଁ ଥି, ସୁଟିଂ ନାଇଁ କରି କାମ ତାର୍ ଲାଗି। ଆଗଲା ବେଲୁ ପାଏନ୍ ବର୍ଷିଲା ବେଲେ ସୁଟିଂ ସୁଟିଂ କରି ନାଇଁ ହେଲା। ଆଜକା ହଉଛି 21 ତାରିଖ, କାଲି ଥିଲା 20 ତାରିଖ। ତ ଆଜକା ବ୍ଲଗ୍ଟା ଏଣ୍ଡ କରବାକେ ଆଜକା ବନେଇଛେ। ତ ଆଜକା ଯେନ୍ଟା କି ଗଣେଶ ଭଗବାନ ତାଙ୍କର ବିସର୍ଜନ ହେବା, ଆଜକା ମାଙ୍କୁ ଆମେ ବୁଲାମୁ। ତ ଆପଣମାନେ ମତେ ମାଫ କରିବ, ମୁଇଁ ବ୍ଲଗ୍ଟା ଭଲସେ ନାଇଁ ବନେଇଥାଇ। ତ ବ୍ଲଗ୍ଟା ମୁଇଁ ଏଣ୍ଡ କରୁଛେ। ଭିଡ଼ିଓ ଯଦି ଭଲ ଲାଗେ, ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବ। Thanks for watching. ଜୟ ମା ସମଲେଇ। ବାଏ।